ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ସମସ୍ତଙ୍କେ ମୋର ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ହଉଛି ପବିତ୍ର ରଥଯାତ୍ରା। ସମସ୍ତଙ୍କେ ରଥଯାତ୍ରା ଉପଲକ୍ଷେ ସମସ୍ତଙ୍କୁ ବହୁତ ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଆର୍ ଆମର ଓଡ଼ିଶାରେ ବିଶେଷ କରି ପାଳନ କରାଯାଏସି ରଥଯାତ୍ରା। ସେଟା ବି ପୁରୀରେ ତ ସବସେ ବଡ଼ ହି ରଥଯାତ୍ରା ହେସି, କାରଣ ବଡ଼ ଠାକୁର ତ ହେନ ହିଁ ଅଛନ୍। ବାକି ତ ସବୁ ତାଙ୍କର ମାନେ ଜେରକ୍ସ କପି ଏ କିନି କହ। ତ ଇଚ୍ଛା ତ ଥିଲା ଇ ବର୍ଷ ରଥଯାତ୍ରା କିନି ଆମେ ପୁରୀ ଘେ ଦେଖି ଯାଏତୁ ବୋଲିକରି, ବାକି ସବକର ଇଚ୍ଛା ଥିସି, ଲେକିନ୍ କେବେ ପୁରା ନାଇଁ ହେଇପାରେ। ତ ଆମର ମିତ ଘରେ କହୁଥିଲେ ଯିମା ବୋଲି, ତ ମୋର୍ ବି ଇଚ୍ଛା ଥିଲା ଟିକେ ଟିକେ, ବାକି ତ ଛାଡ଼ନ୍, ଇ ବର୍ଷ ଆମର୍ ଗାଁରେ ରଥଯାତ୍ରା ଦେଖୁଛୁଁ, ଆରୁ ବାକି ଆମର୍ ଲିମ୍ପଡ଼ା, ସରି, ଲିଆଡ଼କେ ସୋର୍ ଲାଗୁଛେ, ଲିମ୍ପଡ଼ାର ବି କିଛିଟା ମତେ ୟାଦ୍ ଆସୁଛେ। ତ ଏବେକା ଆମେ ଯିମୁ ରଥ ଦେଖି ବଲ ତ, ଆରୁ ଆଜି ସେନ୍ତା ଗୁଟେ ଦିନ ଥିସି ଯେ କିନି ଭଗବାନ ମନ୍ଦିରନୁ ବାହାରିକି ସବକେ ଦର୍ଶନ ଦେସନ୍ ନି। ତ ଭାବିଛୁ ଆମେ ଖୁଲାନ୍ ଯିମୁ କି ଆମର୍ ଗାଁରେ ଦେଖମୁ ବୋଲିକରି, ଲେକିନ୍ ମତେ ଆମର୍ ଲିଆଡ଼କେ ବହୁତ ସୋର୍ ଆସୁଛେ, କାରଣ ହେନ ଟିକେ ମାନେ ଜାନିଛନ୍, ନିଜର୍ ଗାଁ ତ ନିଜର୍ ଗାଁ ହିଁ ଥିସି, ଆରୁ ସେନ ଥିଲେ କିନି ଇନକେ ମତେ ସୋର୍ ଆସେ। ବାକି ଇନ ରଥ ସେତେବେଲେ ଟଣା ନାଇଁ ହଉଥେ, ଏବେ ତ ଟଣା ହେଟୁନି ହେସି ବି। ତ ପାନି ଟିକେ ଘିଚି ଦେବୁ ହେଁ ଗୁଟେ ବାଲ୍ଟିନ୍, ମୁଇଁ ହେଟା ଘିଚ୍ମି ଆର୍ ନେମି ନା, ଘିଚ୍ମି ଆର୍ ନେମି, ଏନ୍ତା ମୁଇଁ ହେନ୍ ଭଗବାନ କାହାକେ ନି ଦଉଛି। ମୁଇଁ ତ ଶୁଇଥିନି ହାଇଲା ଆଡ଼େ, ତ ମତେ ଉଠାଲ। ପାଏନ୍ ମଗେଇବାର୍ ଥିଲା ଯେ ନିକା ସେ ଖଲ୍ ଖଲ୍ କରି ମୁହଁ ମୁହାଁ ଧୁଇ ପକାଲା, ମୁଇଁ ଗୁଟେ ଅଛେ ନା। ତ ଏବେକା ଯିମା ଆମେ, ତ ବାକି 2:30 ବାଜଲା ନା, 3 ବଜେ ଯଦି ଆମେ ବାହାରିମୁ, 6 ବଜେ ତକ୍ ଫିରମୁ ଘରେ। ଆୟୁ ଅଂଶିକାକେ ଇନ ବଟେଇ ଦମା, ହେ ତ୍ରିଶା ଘରକେ ଅଂଶିକାକେ ବଟେଇ ଦମା, ଆୟୁକେ ଏକଲା ବଟେଇ ଦମା, ଆମେ ଦୁଇ ଲୋକ୍ ଯିମା। ଆଗର ବାକି ଭିଡ଼ ଯେ, ଆଗେ କିନି ଆମର ଇନ ଖୁଲାରେ କିନି ବହୁତ ଭିଡ଼ ହୁଏ ଆକ୍ଚୁଆଲି, ଜାନିଛ କିନି? ଏବେ କେନ୍ତା ଭିଡ଼ ହଉଛେ ମୁଇଁ କହି ନାଇଁ ପାରେ, ଲେକିନ୍ ସେ ଟାଇମରେ କିନି ବହୁତ ଭିଡ଼ ହୁଏ, ମାନେ ପୁରା ଏକ୍ସେସ୍, ମାନେ ବାଟ୍ ଚାଲି ନି ପାରବ ହେନ୍ତା ଭିଡ଼ ହୁଏ। ତ ଆମେ ବହୁତ କମ୍ ଦେଖି ଯାଇଛୁଁ, ଗାଁ ତ ରାତି ହେଲେ ବି ନଦୀ ସେ ଖଣି ହେଲେ ବି ଆମେ ବହୁତ କମ୍ ଦେଖି ଯାଇଛୁଁ। ବାକି ଇ ବର୍ଷ ହଁ, ଆମର ସାପ୍ ଗୁଟେ ବାହାରିଥିଲା, ବଡ଼ଟା ସାପ୍ ପରେ, ଜାନିଛ କି ନା, ଏତେ ଲମ୍ବା ନାଗ ସାପ୍, ସେଟାକେ ଆମ ଝାପା ପିଟି ଦେଇଛେ ଦୁଇ ବାଡ଼ି, ଲେକିନ୍ ସେ ସାପ୍ ଯିକର ଅଲଗା ବଟାତି ନୁକି ଦେଇଛେ। ତ ସେ ସାପ୍‌ର ଡରେ କିନି ଆମର୍ ଘରେ ଜାନୁଛନ୍ ନାଗ ସାପ୍ ଜଗସି ବୋଲିକରି କହେସନ୍, ତ ଲୁମ୍ପୁଛି, ଲୁମ୍ପୁଛି। ଆର୍ ଇଟା ମାନେ ତ ଟେନସନ୍ ଦେଖ, ମୁହଁରେ ଦିଶୁଛେ ସେ ଟେନସନ୍, କାଁ କାଜି ପିଟି ଯାଉଥିଲା ସେ ସାପ୍‌କେ ବୋଲି। ତ ବହୁତ ବଡ଼ ସାପ୍ କିନି, ତ ଇ ଲଗେ ଲଗେ କିନ୍ଦରୁଛେ ବୋଲିକରି ଆମ ବାପାକେ ବି ନାଇଁ ପିଟବାକୁ ବୋଲିକରି କହେଲାକେ ବି ନାଇଁ ମାନି, ପିଟି ଦେଇଛେ। ତ ଆମର ଇନ କିନି ଆଘ ଯେତେବେଲେ ଆମେ ଥିଲା ବେଲେ କିନି ମାନେ ବହୁତ ସାରା ଜିନିଷ୍ ବନାଉ, ସେ ଜିନିଷ୍ ମାନେ ଆଜ୍ ମତେ ସୋର୍ ଆସିଥିଲା ବୋଲେ ତ ମୋର୍ ମା ଆର୍ ମୁଇଁ ବନା ହଉଛେ। ଆରୁ ହେନ ଥିଲେ ତ ହେନ୍ତା ବି କିଛି ନାଇଁ ବନା ମୁଇଁ, ଜାନିଛ କିନି। ତ ବାକି ହେନ ନୁରା ଲାଗୁଛେ। 2 ଦିନ ରହିଲେ ହେନ ନୁରା ଲାଗୁଛେ। ସୋ ଫାଇନାଲି କଥାବାର୍ତ୍ତା ହେଇକରି ଆମେ ଖୁଲାନ୍ ଯିବାର୍ ଲାଗି ରଥଯାତ୍ରା ଦେଖି ବାହାରି ସାରିଥିଲୁ। ଆରୁ ଇନ କିନି ଘରେ ମୁଇଁ କିଛି ବି ଭିଡ଼ିଓ ବନେଇ ନାଇଁ ପାରିଥିଲି, ଜାନିଛନ୍। ଆର୍ ଝୁନୁକେ ସଜ୍ କରନି, ତାପରେ ସେ ମୋର୍ ଦାଦା ଟୁକିଲ୍ ଗୁଟକେ ସଜ୍ କରିଦେନି, ତାପରେ ଆମର୍ ଆୟୁ, ତାପରେ ଅଂଶୀ, ତାପରେ ଆମ୍ମା, ତାପରେ ମୁଇଁ। ତ ମୁଇଁ କିନି ଶାଢ଼ୀଟେ ପିନ୍ଧବାର୍ ଇଚ୍ଛା ଥିଲା, ବାକି ଖୁଲାନ୍ ଦେଖି ଯିମୁ ବୋଲିକରି ମୁଇଁ ଡ୍ରେସ୍ଟେ ପିନ୍ଧି ପକାନି, କାରଣ ଶାଢ଼ୀ ପିନ୍ଧିକରି ମୋର୍ ହାଲତ ଖରାପ ହେଇଯାଏସି, ମୁଇଁ ଚାଲି ପାରେ ନାଇଁ। ଆରୁ ଶାଢ଼ୀ ଭିତରେ ପ୍ୟାଣ୍ଟ ପିନ୍ଧଲେ ଭଲ୍ ଲାଗେ ନାଇଁ, ତ ହେଥିର୍ ଲାଗି ବୋଲିକରି ତ ମୁଇଁ ଚାଲ୍ଲି ଖୁଲାନ୍ ଦେଖି ସେ ରଥଯାତ୍ରା। ତ ଚାଲନ୍ ଫେର୍, ମୋର୍ ଲାଗି ବି ବହୁତ ଦିନ ପରେ ଯାଇକରି ମୁଇଁ ଯାଉଛେଁ। ଲାଷ୍ଟ ବର୍ଷ ଆମେ ବାହାରିଥିନୁ, ଲେକିନ୍ ବେଡ଼ ଆସ୍ଲା ଏତେ ବତରେ ଯାଇକିନି ଆମେ ଯାଇ ନାଇଁ ପାରନୁ। ତାର୍ ଆର ବର୍ଷ ତ ଆର ରଥ ତ ଆମର୍ ହେନ ହିଁ ଦେଖିଲୁ ଆମେ କିନି କହ। ତ ଭୁରି ଭୁରି ଆସୁଥିଲା କେତେ ବତରେ। ବନ୍ଦର, ବନ୍ଦର ଗୋ, ଚାଲ, ବେଶୀ ଆନେସି, ଦୁଇ ଆଇନା ତନକେ। ହଁ ଦେ। ଦେଖ, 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 ଦୁଇ ପଟ, ଦୁଇ ପଟ ବସିଛି, ଦେଖ। ହଏ, ହଏ, ଆମର୍ ବାଟେ କିନି ଜଙ୍ଗଲ ଥାଇ କରି ବି ଆମେ ଦେଖବାର୍ ଲାଗି ନାଇଁ ପାଉଁ, ଲେକିନ୍ ଇଆଡ଼େ ଜଙ୍ଗଲ ନାଇଁ ଥାଇ କରି ବି ଅଛି। ଆମର୍ ଜୁନୁର ହାଲତ ଖରାପ ହେ ଡ୍ରେସ୍ ସଜେଇ ସଜେଇ କରି। ମୋରଟା ଠିକ୍ ଅଛି ନା ବୁଆ? ବୁଆ, ଇଆଡ଼େ କେତେ ଗୁରା ଦେଖ। ଏ ଦେଖ, କେତେ ଗୁରା ଯେ ଦେଖ। ଇଟା ଗୋଟେ ବଡ଼ଟା, ହେଟା ଗୋଟେ ସାନଟା, ଇଆଡ଼େ ଖେଲୁଛନ୍। ଏ ଆଡ଼େ ଦେଖ କେତେ ଖେଲୁଛନ୍ ଯେ ଏଟା, ହେଟା। କେତେ ସାରା ଅଛନ୍ ଦେଖ। ଇଟା ମାନେ ଆକ୍ଚୁଆଲି ଥାନା ଥିସନ୍ ନା ବଲସି ନି ଗୋ। ଏଥର ବଜାର ଆସିଥିନୁ ଯେ ବି ଥିଲେ। ତ କିନି ଆମେ ଯେନ୍ତା ଆସିକରି ପହଞ୍ଚିନୁ ମନ୍ଦିର୍ ପାସ୍କେ, ମନ୍ଦିର୍ ପାଖେ ବହୁତ ଲମ୍ବା ଭିଡ଼୍ ଲାଗିଥିଲେ। ତ ଆମେ କିନି ପୁରା ସବୁ ଲୋକକେ ଡେଗି ଡୁଗା କରି ଭିତରକେ ପଲେଇ ଆସ୍ଲୁ। ତ ଆସ୍ନୁ, ଫାଇନାଲି ଆମେ କିନି ପହଲା ଗୁପଚୁପ୍ ଖାଇଲୁ। ଆର୍ ବହୁତ ଭିଡ଼୍, ତ ମୁଇଁ ଭିଡ଼ିଓ କିଛି ବନେଇ ନାଇଁ ପାରଲି। ତାରପରେ ଇନ ଗୁପଚୁପ୍ ଖାଇଥିଲୁ, ଆରୁ ଯାହା ବି ହଉ ବାକି ବହୁତ ଟେଷ୍ଟି ଲାଗୁଥିଲା। ତାପରେ ଆମେ ଆଇସ୍କ୍ରିମ୍ ବି ଘିନିଥିଲୁ ବୋଲ। ତ ଇଟା ହଉଛି ଅଂଶୀର୍ ଲାଗି ଆଇସ୍କ୍ରିମ୍। ଆରୁ ପତା ନାଇଁ, ଆମେ ଫେର୍ ଗୁପଚୁପ୍ ହି ଖାଇଥିନୁ ବୋଲ, ତ ଇଟା ଅଂଶୀ ସବୁ ମାଗି ମାଗି ଖାଇଦଉଥିନୁ। ତାପରେ କିନି ଆକ୍ଚୁଆଲି କିନି ଚାରଟା ଗୁପଚୁପ୍ 10 ଟଙ୍କାକେ ବାଧି ଯାଏସି। ସବୁ ଜିନିଷ୍ର ତ ହିସାବ କିତାବ ହେସି, ଇଟା ରେଟ୍ ବଢ଼ଲା, ହେଟା ରେଟ୍ ବଢ଼ଲା। 10 ଟଙ୍କାକେ 10ଟା ଗୁପଚୁପ୍ ମିଲୁଥିବା, ଏବେ ବେଲେ ଚାରଟା ଗୁପଚୁପ୍ ମିଲୁଛେ, ତ କେତେ ମେହେଙ୍ଗାଇ ହେଇଗଲା ନା, ଫେର୍ ବି ଆମେ ଖଉଛୁଁ। ତ ଆମର୍ ଗାଁରଟା ଭଲ୍ ବି ତ ନାଇଁ ଲାଗେ, ହେଟା ବି ତ କଥା ଏ। ବାକି ଇଟାର୍ କିନି ପାଏନ୍ ବହୁତ ଭଲ୍ ଲାଗୁଥିଲା, ଜାନିଛ, ଗୁପଚୁପ୍ର ପାଏନ୍ ବହୁତ ଟେଷ୍ଟି ଲାଗୁଥିଲା। ଆରୁ ଆକ୍ଚୁଆଲି ବାକି ଦିନ ଅପେକ୍ଷା କିନି ଆଜି ବହୁତ ଭଲ୍ ବନିଥିଲା। ଆର୍ ଗୁପଚୁପ୍ ଖାଇକରି ପାଏନ୍ ନାଇଁ ପିଇଲେ ଥୋଡ଼ି ଭଲ୍ ଲାଗ୍ସି। ତାପରେ ରାଗ୍ ଏତେ ବତରେ କଲା ଯେ କାଣା କହେବା, ଫେର୍ ଆମେ ଧରତ୍ ମାରତ୍ କରି ଫେର୍ ଆଇସ୍କ୍ରିମ୍ ଟେ ଘିନି ଗନୁ, ଝୁନୁ ଆର୍ ମୁଇଁ କରି ଖାଇନୁ ଫେର୍ ଥରେ। ଆଜି ଲାଗି କିନି 10 ଟଙ୍କିଆ ଆଇସ୍କ୍ରିମ୍ ବି 15 ଟଙ୍କା, ସେଟା ବି ଆମେ ଦେଇକରି ଘିନି କରି ଖଉଛୁଁ, କାଁ କରବ କହ? ହେତ୍କି ମେହେଙ୍ଗା। ଇମା ଗୋ, ହେ ଲୋକଟେ କେନ୍ତା ଦେଖୁଛି ରେ, ଭିଡ଼ିଓ ବନଉଛୁ ବୋଲି। ମରିଯିବ। ତ ଚାଲନ୍ ଫିର୍ ଯିମା ହେଁ, ଆରୁ ଦେଖମା। ତ ଯେନ୍ ଦିନ ରଥଯାତ୍ରା ଥିଲା କିନି, ସେଦିନ କିନି ପୁରୀର ଯେନ୍ଟା କି ଅରିଜିନାଲ ଭଗବାନ କହ, ଯାହାର ଭିତରେ ପିଣ୍ଡ ଅଛେ, ତ ସେ ଭଗବାନ କିନି ବଳଭଦ୍ର ପଡ଼ି ଯାଇଥିଲେ। ଆରୁ ମୁଇଁ କିନି ଗୁଟେ ଦେଖିଥିଲି ଯେ ଯଦି କିନି ସୁଭଦ୍ରା, ଜଗନ୍ନାଥ କି ବଳଭଦ୍ର ଭିତରୁ କେନ୍ ଯଦି ଅକସ୍ମାତ ପଡ଼ିଯିବେ କିନି, ବହୁତ ମୁସ୍କିଲ, ବହୁତ ମହାମାରୀ ଆରୁ ବହୁତ ପ୍ରୋବ୍ଲେମର ଫେସ୍ କରବାକେ ପଡ଼ବା ବୋଲିକରି ଏନ୍ତା ଲେଖା ହେଇଥିଲା। ଆପଣମାନେ ବି ଦେଖିଥିବେ, ବହୁତ ସାରା ଜାଗାରେ ଷ୍ଟାଟସ୍ ମାନେ ବି ଲାଗୁଛେ। ତ ବହୁତ ଖରାପ ଲାଗିଥିଲା। ତ ଇନ ପୁରା ଭିଡ଼, କାଣା କହେମି। ଆର୍ ଜଗନ୍ନାଥ ମହାପ୍ରଭୁ ତ ଦେଖି ହିଁ ନାଇଁ ପାରୁଥାଇ, କାଣା କରବ, ମାନେ ଏତେ ଭିଡ଼ କିନି ସେ ଭଗବାନ ହିଁ ନାଇଁ ଦିଶୁଥିଲେ। ପୁରାପୁରି ଭିଡ଼ କିନି, ସବୁ ଆଡ଼ୁ ପୁରା ଭିଡ଼। ଆରୁ ରଥରେ ନାଇଁ ବସେଇଥାଇ ତାଲି ଇଟା, ଯେତେବେଲେ କିନି ନଚା ଡେଗା ହଉଥିଲା, ସବୁ ଲୋକ୍ ନଚା ଡେଗା କରୁଥିଲେ। ଆରୁ ନାଇଁ କିନ୍ଦ୍ରୁଥାଇ ତାଲି। ଛୁଆ ଗୁଟେ କିନି ବହୁତ କ୍ୟୁଟ୍ ଦିଶୁଥିଲା, ଆମର୍ ସାମ୍ନାରେ ଥିଲା। ଆର୍ ମତେ କିନି ହାଁ ଭାରି କରି ଦେଖୁଥିଲା ସେ ଛୁଆଟେ। ତ ସେ ଛୁଆକେ ଭିଡ଼ିଓ କରି ପକାତି କେଁ ବୋଲିଥିନି, ଫିର୍ ଭାବଲି ନାଇଁ ରେ ବୁଆ, ସେଟା ବୁଆ ମା ଗୁଏଲ୍ ଦେବେ ବୋଲିକରି। ତ ବସ୍, ସେଟା ଥିଲା କଥା। ଆରୁ ଇନ ସବୁ ମାନେ ପହେଲା ତ ଦର୍ଶନ କେତେ ଲୋକ୍ କରିପାରଲେ, କେତେ ଲୋକ୍ ନାଇଁ କରିପାରି, କାରଣ ପୁରୀ ରଥ ଘିଚ୍ଲା ପରେ ଇ ରଥ ଘିଚ୍ସନ୍ ହେନ୍ତା ଲାଗ୍ସି ମତେ। ତ କେତେ ଲୋକ୍ ଦର୍ଶନ କରିପାରଲେ, କେତେ ଲୋକ୍ ନାଇଁ କରି। ଆମେ ତ ଭିଡ଼କେ ଦେଖିକରି ଆମେ ଦର୍ଶନ ବି ନାଇଁ କରିଗନୁ ନା ବଲ ତ। ମନ୍ ଥିଲା ଦର୍ଶନ କରି ଯିବାର, ବାକି ଆମେ ଭାବନୁ କିନି ହେନ ଗାଁରେ ଯେନ୍ ଆମର ରଥ ଘିଚା ହଉଛି କିନି ଲିମ୍ପଡ଼ାରେ, ତ ହେନ କିନି ଆମ ମଝିଆ ମା ଯାଇକରି ଦର୍ଶନ କରି କରି ପଲେଇ ଆସ୍ବା ବୋଲି। ତ ଇନ କିନି ଝୁଲେଇ ଝୁଲେଇ କରି ସେ ଜଗନ୍ନାଥ ମହାପ୍ରଭୁକେ ଏନ୍ତା ମାନେ ଚଘଉଥିଲେ ବଲ ତ। ଏନ୍ତା ଟାଇମ୍ରେ ଆକ୍ଚୁଆଲି ଭଗବାନ ମାନେ ପଡ଼ି ଯାଏସନ୍, ଲେକିନ୍ କିନି ଯେନ୍ ଭଗବାନ ଆରୁ ପଡ଼ି ଯାଏସନ୍ ଯେ କିନି ଯେନ୍ ଅରିଜିନାଲ ଭଗବାନଟା ଅଛନ୍, ଯେନ୍ ପୁରୀର ଭଗବାନ ଯେନ୍ ପଡ଼ିଗଲେ ନାଇଁ କେଁ, ତ ବହୁତ ସାବଧାନ ରହେବାର୍ କଥା ସତ୍ କହେବାକେ ଗଲେ, କାରଣ ସେନ କିନି 1 ଲକ୍ଷ ଯଜ୍ଞ କି କାଣା ଗୁଟେ କରାବାର୍ ପଡ଼ବା, ତାର୍ ପରେ ଯାଇକରି ସବୁ ଠିକ୍ ହେବା, ଏନ୍ତି। ହେନ୍ତା ଟାଇପ୍ର ଲେଖା ହେଇଥିଲା ବଲ ତ, ଯଦି କେବେ ଏନ୍ତା ପଡ଼ିଯିବେ ତିନିଟା ମହାପ୍ରଭୁ ଭିତରୁ ବୋଲିକରି। ଆର୍ ବାକି ତ ସବୁ କପି ଏ ଜେରକ୍ସ ଜାନିଛନ୍, ସବୁ ଭଗବାନ ଏ। ଆର୍ ଏବେ ତ ଗୁଟେ ବିବାଦ ଚାଲିଛେ ଫେର୍ ଭଗବାନର ଭଜନକେ ନେଇ କରି ଫେର୍ ଗୁଟେ ବିବାଦ ଚାଲିଛେ, ତ ମୁଇଁ ସେ ଉପରେ କିଛି ବି ନା କହେଁ ବଲ ତ। ମୁଇଁ ଭଗବାନ ଦେଖି ଆସିଛେଁ, ବସ୍ ଭଗବାନର କଥା କହେମି। ଆରୁ ବସ୍ ଖାଲି ଆମେ ଦେଖିକରି ଯିମୁ, ଦର୍ଶନ କରି କରି ଯିମୁ। ତ ଆପଣମାନଙ୍କୁ ଏତେ ସୁନ୍ଦର ସୁନ୍ଦର ଭଜନ କିନି ଆପଣମାନଙ୍କୁ ବି ଆମେ ଶୁନଉଛେଁ, ଭଜନ ଶୁନିକରି ଆପଣମାନେ ଖୁସି ହେଇଯିବେ। ଫାଇନାଲି ରଥ ଘିଚିଲେ, ଆରୁ କାଣା ଘିଚିବେ, ଇଲକା ସିଲକ ତ ଜଗନ୍ନାଥ ମହାପ୍ରଭୁ ଯାଇଛନ୍, ଅଟକି ଅଟକି କରି ଏଖା ଯାଏସନ୍। ତ ରଥ ଚାଲେ ଘିଡ଼ି ଘିଡ଼ି। ଆମେ ମହାପ୍ରଭୁକେ ଦେଖନୁ ଫାଇନାଲି। ଆପଣମାନଙ୍କୁ ବି ଦିଶଲେ କେଁ, ମତେ ତ ଏତେବେଲେ ଜନା ବି ନାଇଁ ପଡୁଥାଏ, କାରଣ ଭୁରି ଭୁରି ବହୁତ ଦଉଥିଲା, ଆରୁ ଭୁରିରେ ହିଁ ଆମେ ଠିଆ ହେଇକରି ମହାପ୍ରଭୁକେ ଦେଖୁଥିଲୁ। ତ ତାପରେ ରଥ ଘିଚିଲେ ବୋଲ, ତ ରଥ ଘିଚିଲା ପରେ କିନି ଆମେ ଦର୍ଶନ କନୁ ଆର୍ ଘରକେ ପଲେଇ ଆସ୍ନୁ। ତ ସାମାନ ପତର ବି କିଛି ଘିନ୍ନୁ, ଚାଟ୍ ଖାଇଥିନୁ, ଚନା ଚଟପଟି ଖାଇଥିନୁ, ଆର୍ ଏନ୍ତା କିଛି କିଛି ଆମେ ଘିନିଥିଲୁ ବୋଲ ତ ହେନ। ତ ପୁରା ମାନେ ଯେତେବେଲେ ରଥ ଆନଲେ କିନି ଆମର୍ ପାସ୍କେ, ମୁଇଁ ଆୟୁକେ ପଛଆଡ଼େ କରିଦେନି, ଅଂଶିକାକେ ପୁରା ଟେକି କରି ଧରା ହେଲା। ପୁରା ମାନେ ଏତେ ଟାଇଟଲି କିନି ପୁରା ମାନେ କୁଚି କୁଚା ହେଇଯାଇଥିନୁ, ପୁରା ନିଶ୍ୱାସ ନାଇଁ ପାଉଥେ। ସେ ଭିତରେ କିନି ଝୁନୁର୍ କାନଟା ଗୁଟେ ପଡ଼ି ଯାଇଥିଲା। ତ ସେ ଝୁନୁ ବି ସେ କାନଟାକେ ଏତେ ମୁସ୍କିଲ ସେ ବାହାର କଲା କିନି କହନି ଲୋକର୍ ଗୋଡ଼ ଭିତରୁ ସେଟା ବି। ତ ଏନ୍ତା କିନି ଯେତେବେଲେ ଘିଚି ଆନବେ ବେଲେ ସେ ଲୋକ୍ ମାନେ ଯେନ୍ ନାଇଁ ଠିଆ ହେଇ ଦିଅନ୍ କିନି, ତ ସେ ସେତି ପୁରା କୁଚା ପେଲା ହେଇକରି ପୁରା ନିଶ୍ୱାସ ନାଇଁ ପାଅ ଜାନିଛ। ଛୁଆ ମନକେ ନେଇକରି ତ ବିଲକୁଲ ନାଇଁ ଯିବାର କଥା ଏନ୍ତା ଭିଡ଼ ଭାଡ଼ ଜାଗାତି ବୋଲସି। ଆମର୍ ହେନ କିନି ଠିକ୍ ଜାଗା ହେସି ବଲ ତ, କାରଣ ବହୁତ ଭିଡ଼ ଭାଡ଼ ବି ନାଇଁ ହନ୍ ଲୋକ୍ ମାନେ, ଆରୁ ଇନ ତ ବାକି ବହୁତ ଭିଡ଼। ଆଗର ଅପେକ୍ଷା ଏବେ ଟିକେ କମ୍ ଅଛନ୍, ଆଗେ ଆର୍ ବେଶୀ ଭିଡ଼ ହଉଥିଲେ ଯେତେବେଲେ ଆମେ ଛୋଟ୍ ଛୋଟ୍ ଥିନୁ ବେଲକେ ବଲ ତ। ତ ଇନ 2 ଦିନ କରି ଘିଚିବେ ରଥ, ଆଜି ଗୁଟେ ଦିନ ଆର୍ କାଲକେ ବି ଗୁଟେ ଦିନ। ଆଜ୍ ନେବେ ଅଧା ରାସ୍ତାରେ କାର୍ ଘରତି ଗୁଟେ ରଖବେ, ଫେର୍ କାଲକେ ଘିଚିବେ ହେନ୍ତା ବୋଲି ମୋର୍ ଭିଉଅର୍ସ ମାନେ ମତେ କହୁଥିଲେ। ତ ମୁଇଁ ବି ମୋର୍ ସୁନ୍ଦରୀ ମୁହଁକେ ଘାଏ ଦେଖୁଥିନି, ଯେନ୍ଟା ବିଲକୁଲ ସୁନ୍ଦରୀ ନାଇଁ ଦିଶା ମୁଇଁ, ସଭେ ଜାନିଛନ୍। ତ ଇନ ପୁରା ରଥ ପୁରା ଘିଚି ସାରଲା ପରେ କିନି ଏତ୍କି କୁଚା ପେଲାତି ବୁଆ ଗୋ, ମରିଯିବ ରେ ବୁଆ, ନାଇଁ ଯିବାର କଥା ବାଗି ଲାଗୁଥିଲା ମତେ। ତ ତାପରେ ଆମେ ଘରକେ ଯିମା। ସବୁ ଜିନିଷ୍ ତ ଠିକ୍ ବଲ ତ, ବାକି ଯେନ୍ ନଡ଼ିଆକେ ଫିକ୍ସନ୍ କିନି ହେଟା ମତେ ବିଲକୁଲ ଭଲ୍ ନାଇଁ ଲାଗେ। ଫିକ୍ବେ ବେଲେ କିନି ମାଡ଼ି ଖୁନ୍ଦି ହେଇଯାଏସି, ଆରୁ ହେଟା ଗୁଟେ ଜିନିଷଟା ମତେ ଭଲ୍ ନାଇଁ ଲାଗେ। ଆର୍ କାହାକେ ବାଜି ବୁଜା ବି ଯାଏସି, ଏନ୍ତା କିନି କହ, ତ ହେଟା ଟିକେ ଭଲ୍ ନାଇଁ ଲାଗେ। ବାକି ତ ସବୁ ଠିକ୍ ହିଁ ଥିଲା। ଆରୁ ଦୁକାନ ବଜାର ଟିକେ କମ୍ ବସିଥିଲେ, ଆର୍ ଆମେ ବି ନଡ଼ିଆ ନେଇ ମିଲଲା ବଲ ତ ନଡ଼ିଆ। ତ ତାପରେ ଆମେ କିନି ବାହାରିନୁ ଘରକେ ଯିବାର୍ ଲାଗି। ଆକ୍ଚୁଆଲି ରଥ ଆମର୍ ଯେନ୍ତା କ୍ରସ୍ କଲା କିନି ଆମେ ସେନ୍ତା ଏକା ବାହାରି ଗନୁ, ନହେଲେ ଘରକେ ଯିବାକେ ରାଏତ୍ ହେବା ବୋଲିକରି ସପୁରୀ ପଣସ ଘିନିଥିନୁ। ଆର୍ ଘରକେ ଆସ୍ଲା ପରେ ସେଟାକେ ବି କାଟି ବି ପକଉଛୁଁ। ପୁରା ଭିଜତେ ଭିଜତେ ଆସ୍ନୁ ଆମେ ଜାନିଛ କିନି, 6:30 ଏନ୍ତା ବାଜିଗଲା। ଆର୍ ପୁରା ଭୁରି କିନି ବିଲକୁଲ ନାଇଁ ବନ୍ଦ ହେଇ। ଆରୁ ଗାଁ ସାଇଡ୍ ତ ଆର୍ ଟିକେ ଭୁରି ଦେଇଥିଲା, ବାକି ସେ ଆଡ଼କେ ଖୁଲାନ୍ ବାଟେ କିନି ଜଷ୍ଟ ଟିକେ ଟିକେ ଏନ୍ତା ଭୁରି ଦେଇଥିଲା। ତ ସପୁରୀ ପଣସ କିନି ବଡ଼୍ ସାଇଜ୍ର 50 ଟଙ୍କା, ଛୋଟ୍ ସାଇଜ୍ର 40 ଟଙ୍କା। ଆର ଦିନ କିନି ଘରକେ ବୁଲି ଆନ୍ଲା କିନି ସେଟା ଶସ୍ତା ହେଇଯାଇଥିଲା ନା ଜାନିଛ କିନି, 10-10 ଟଙ୍କାର କମ୍ ହେଇଯାଇଥିଲା। ତ ଇନ ପହେଲା ତ ଆମେ ସପୁରୀ କାଏ କାଟି ଏଖାତିନୁ, ଆରୁ ବାକି କିନି ମିଠା ଥିଲା, ଯେନ୍ତା ବି ହେଇଥାଉ, ପଇସା ନାଇଁ ଥିଲେ ବି ମିଠା ଥିଲା। ଲେକିନ୍ ଯାହା ବି ବୁଲ, ଆମର୍ ଗାଁକେ ମତେ ବହୁତ ମିସ୍ ଲାଗୁଥିଲା। ଆମର୍ ହେନ କିନି ବହୁତ ଭଲ୍ ଲାଗ୍ସି ମତେ, ଯେତେ ବି ଯାହା ହେଇଯାଉ, ବାକି ମତେ ହେନ ଭଲ୍ ଲାଗ୍ସି। ତ ତାପରେ ଆମେ ଖାଏମା, ଆରୁ ମୁଡ଼ର୍ ବେଲ୍ ବୁଲା ସବ୍ ଭିଜି ଯାଇଥିଲା, କପଡ଼ା ତ ସବ୍ ଭିଜି ଯାଇଥିଲା, ତ ମୁଇଁ ଆସୁନ୍ଥା ପହଲା ଚେଞ୍ଜ କନି। ଆର୍ ଆସ୍ବାକେ କିନି ମୁଇଁ ଆର୍ ଭିଡ଼ିଓ କିଛି ବି ନାଇଁ ବନାଲି ନା, ଡ୍ରେସ୍, ମୁଡ଼ର୍ ବେଲ୍ ସବ୍ ପୁରା ଭିଜି ଯାଇଥିଲା, ପତପତା ଥିଲା। ଆମେ ଶାଲିମାର୍ ଶାଢ଼ୀ ଦେଖିକରି ଜାନି ପାରୁଥିବ ଯେ କେତେ ବତରେ ଇଟା ହେଇଥିବା। ଝୁନୁ ବି ଚେଞ୍ଜ କରି ପକେଇଥିଲା, ଅଂଶିକା ବି ଚେଞ୍ଜ କରି ପକେଇଥିଲା, ଲେକିନ୍ ଆୟୁ ଖାଲି ଚେଞ୍ଜ ନାଇଁ କରିଥିଲା, ସେ ନାଇଁ ଭିଜି ଥାଇବାକେ ଲାଗୁଛେ। ତ ସେ ମୁଡ଼ର୍ ବେଲ୍ ବି ଖୁଲି ଯାଇଥିଲା ନା ଅଂଶିକା, ଜାନିଛ, ତାର୍ ବହୁତ ମାନେ ପୁରା ଇଟା ହେଇଯାଇଥିଲା, ତାର୍ ପୁରା ପତପତି ଯାଉଥିଲା। ତ ମୁଇଁ ବି ଖୁଲି ପକେଇଥିନି ବେଲ୍କେ, ଫେର୍ ବାନ୍ଧିନି। ଏଇଟା ମୁଇଁ ଭିଡ଼ିଓ ଟିକେ କଲା ବେଲ୍କେ ଏଇ କରିଥିନି ବଲ ତ। କେନ୍ତା ବତରେ ଚାଲିଛେ ଖାଇବାର୍, ଦୁଇଟା ହାତେ ଦୁଇଟା, ସେ ଅଂଶିକା ଫେର୍ ଦୁଇଟାକେ ତିନିଟା ବଲବା, ସେଟା ଗୁଟେ ବି ଟୁକିଲେ। ତ ସରଲା ବେଲ ତ ଖାନା ପିନା ସରଲା। ତାପରେ ତ ମୋର୍ ଜାନିଛନ୍, ମୁଇଁ ବହୁତ ଲମ୍ବା ଭିଡ଼ିଓ ଆର୍ ବନାଇବାକେ ମନ୍ ହିଁ ନା ଲାଗବାର୍ ମତେ, ବସ୍ ମିସ୍ କରସନ୍ ବୋଲି ବନାସି। ପତପତା ଦିଆ ଭିଜି ଗନୁ ବୁଆ, ବେଲ୍ ମୋର୍ ପୁରା ଓହ୍ଲି ଯାଇଛେ। ତୋରଟା ବି ନା? ମୋରଟା ବି। ମୋରଟା ବି। ବାକି ଏବେ ଖୁଲାନ୍ତି ଆଗର୍ ବାକି ଭିଡ଼ ନାଇଁ ହେବାର୍ ନା, ଆଗେ ପୁରା କେତନି କେତେ ଭିଡ଼। ଆର୍ କାଲକେ ବି ରଥ ଘିଚିବେ ବୋଲେ, ଏ ଜିନୁ କାଲକେ ଆର୍ ଘିଚିମା କରି। ଦୁଇଟାକେ ନାଇଁ ନଉନା। ମୁଁ ତ ଏନ୍ତା ଶୁଣି କାଲି ନେଇ ଯିବି।